ଆଜ୍ଞା ନମସ୍କାର, ମୁଇଁ ସତ୍ୟ ଦାସ। ମୋର୍ ଚ୍ୟାନେଲର ନାଁ ହେଲା ସତ କହିଲେ ସତ୍ୟ ଦାସ। ସବସ୍କ୍ରାଇବ କରିଦଉନ୍, ଲାଇକ୍, କମେଣ୍ଟ, ସେୟାର ସବୁ କରୁନ୍। ଆର୍ ଦେଖୁନ୍ ସବୁଦିନ କେତେ ବଢ଼ିଆ ବଢ଼ିଆ କଥା ଆପଣମାନଙ୍କୁ କହୁଛେଁ। ଆଜ୍ଞା, ଯେ ବାହା ହେଇଛେ ସେ ବଲସି ଭଲ୍ ନାଇଁ ହେଲା ହୋ, ବହୁତ ଅସୁବିଧା ହଉଛେ। ଆର୍ ଯେ ବାହା ନାଇଁ ହେଇ ସେ ବି ଚିନ୍ତା କରସି, ବାହା ନାଇଁ ହେଇକି ରହବାରଟା ମହା ମୁସ୍କିଲ, ବାହାଟେ ହେସି। ମାନେ ଯେନ୍ତା କହେସନ୍, ଯେ ବମ୍ବେ ଲଡୁ ଖାଇଛେ ସେ ବି ପସ୍ତାସି, ଆର୍ ଯେ ବମ୍ବେ ଲଡୁ ନାଇଁ ଖାଇ ସେ ବି ପସ୍ତାସି। ହଁ କି ନାଇଁ ଆଜ୍ଞା? ତ ବିହାଘର ନାଇଁ ହେଇଥିବାର ଜଣେ ୟଙ୍ଗ ପିଲାଟେ ବାହା ହେଇଥିବାର ଜଣେ ତାର ସାଙ୍ଗକେ ସେ ପଚରଉଛେ, "ଏ ଭାଇ, ମୁଇଁ ଟିକେ ଘର ଦେଖି ଯିବାର ଅଛେ ବୋ, ମୋର ଏକ୍ସପେରିଏନ୍ସ କିଛି ନାଇଁନ, ସେନକେ ଗଲେ କେନ୍ତା ହିସାବରେ ସେନେ ଇଣ୍ଟରଭ୍ୟୁ ନେବେ, କାଣା ପଚରାବେ, ମୁଇଁ କାଣା କହେବି, କେନ୍ତା ସେ ଟିକେ ମତେ ବତେଇ ଦେ ଭାଇ।" ସେ ବୋଇଲା, "ହଁ, ହେଥିରେ ତୁଇ ଗୁଟେ ଚିନ୍ତା କରୁଛୁ, ଟେନସନ ନେବାର କିଛି ନାଇଁନ, ବୁଝଲୁ କି ନି? ତୁଇ ଯେନ୍ ସେନକେ ଯିବୁ, ତୋତେ ଯାହା ଯାହା ପଚରାତେ ଯିବେ ନା, ତୁଇ ଡବଲ ଡବଲ କହତେ ଯିବୁ। ତୁଇ କମ୍ କେତେ ବି ନାଇଁ କହବୁ। କମ୍ କହଲେ ତୋତେ ଟିକେ ହୀନମନ୍ୟ ଦେଖବେ ସେମାନେ। ସେଥିରେ ତୁଇ କାଁ କରବୁ, ପୁରା ଏକଦମ ସବୁ ଡବଲ ଡବଲ କହବୁ। ମନେକର ତୁଇ ଏମଏ ପଢିଛୁ ନା, ତୋତେ କେତେ ପଢିଛୁ ବଲବେ, ତୁଇ ବଲବୁ ଡବଲ ଏମଏ ପଢିଛେ ବଲବୁ, ବାସ୍, ସେନ୍ତା ହିସାବରେ କହତେ ଯିବୁ।" "ହଁ ଭାଇ, ଠିକ କହିଲୁ, ବଢିଆ ବତେଇଦେଲୁ," ବଏଲା। ସେ ସେନକେ ଗଲା। ଯେତେବେଳେ ସେନକେ ଯାଇଛେ, ଗଲା ଏଠୁ ତାହାକେ ଭଲ ଭାବେ ସେବା ଶୁଶ୍ରୂଷା କରିକିରି ଜଲଖିଆ ପାତି ଖାନା ପିନା ଦେବା ଦେବି କରୁଛନ୍। ସେତ୍କି ବେଳକେ ତାପରେ ତାଙ୍କର ଯେନ୍ ମାନେ ସେ ଝିଅର ମା ବୁଆ ଯାହା ଲେଗଲ ସେଥିରେ ଆସିକିରି ପାଖେ ବସିଛନ୍, ତାକେ ପଚରୁଛନ୍, "ବାବୁ, ତମେ ପଢ଼ାପଢ଼ି କେତେ କରିଛ?" "ମୁଇଁ ଡବଲ ଏମଏ କରିଛେଁ।" "ଆଚ୍ଛା, ତମର ଜମି ବାଡ଼ି କେତେ ଅଛେ?" "ଆମର ଡବଲ ଜମି ଅଛେ।" ବୁଝି ନା ହେଲା, "ନାଇଁ, ଡବଲ ମାନେ?" "5 ଦୁଣେ 10 ଏକର ଜମି ଅଛେ।" "ଆଚ୍ଛା, ଆଚ୍ଛା, ଆଚ୍ଛା, 10 ଏକର ଜମି ଅଛେ, ହଁ, ସବୁ ଡବଲ ଡବଲ ଅଛେ।" ତାହିରୁ ଏଥର ବୋଇଲେ, "ହଉ, ଠିକ ଅଛେ, ଜଲଖିଆ ପାତ ଖ, ଆଉ ଇଏ ଚାହା ଚୁଇ ବି ସବୁ ତ ବାବୁ ପିଉଛ, ବାକି ଏହେତକା ଆଜିକାଲି ତ ଆଧୁନିକ ଯୁଗ, ଝିଅକେ ନାଇଁ ଡାକି ଦେଲେ, ଝିଅ ସାଙ୍ଗେ ଟିକେ କଥା ନାଇଁ ହେଲେ ହେବା କେଁ? ଆମେ ଝିଅକେ ଡାକି ଦଉଛୁ, ଝିଅ ସାଙ୍ଗେ ଟିକେ କଥା ହ, ଝିଅକେ ଟିକେ ଦେଖ।" ତାହିରୁ ଏଥର ସେ କହେଲା, "ଆଜ୍ଞା, ଗୁଟେ ଝିଅ ଦେଖାଲେ କାଣା ହେବା, ଡବଲ ଝିଅ ଦେଖଉନ୍।"